ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଇହାଦେ ଟାଇମ୍ ହେଇଗଲାନ ଇଟା 7:30। ତ କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ମୁଇଁ ଭଲ୍ ଅଛେଁ। ଆପଣମାନେ ବି ସମସ୍ତେ ଭଲ୍ସେ ଥିବେ ବୋଲି ମୁଇଁ ଭାବୁଛେଁ। ତ ଇହାଦେ ଇଟା ଆମେ ଯାଉଛୁଁ ଏନୁଆଲ୍ ଫଙ୍କସନ୍ ଦେଖି। ତ ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ। ତ ଇଟା ଦେଖୁନ୍, ପହଞ୍ଚି ବି ପଡ଼ିଛୁଁ, ବଢ଼ିଆ ସ୍ୱାଗତ କରିଛନ୍। ଆଉ ଇଟା ମୋର୍ ପୁଅର ଏନୁଆଲ୍ ଫଙ୍କସନ୍ ଅଛେ। ଇଟା ତାର୍ ସିକ୍ସ କ୍ଲାସ୍, ଅରବିନ୍ଦ ସ୍କୁଲରେ ପଢୁଛେ। ତ ହେଟା ପହଞ୍ଚି ପଡ଼ିଛୁଁ ଆମେ। ଇଟା ସମସ୍ତେ ଯେନ୍ତା ପହଞ୍ଚି ସାରଲା କି କିନି, ନାସ୍ତା ହେଇଥିଲା। ତ ଇଟା ମୁଢ଼ି, ପକଡ଼ି ଆଉ ଜିଲାପି କରିଥିଲେ ଆଉ ଥଣ୍ଡା ଦଉଥିଲେ। ତ ଇଟା ବାଧ୍ୟ, ଘରୁ ତ ଖାଇକରି ଆଇଛୁଁ, ବାକି ଅପା ଭାଇମାନେ ଦେଖିଲେ ପୁରା ବାଧ୍ୟ କରସନ୍, ତ ଯାଇକରି ହେଟା ଖାଇଛୁଁ। ବଢ଼ିଆ କରି ସଜେଇଛନ୍ ସବୁଆଡ଼େ ବି। ଆଉ ଇଟା ତାକର୍ ଷ୍ଟେଜ୍, ତ ଚଉକି ଚୁକା ସବୁ ପକେଇ ସାରିଲେନ। ଇଟା ତ ବସିଛୁ। ଇଟା ଆମର୍ ଷ୍ଟାଫ୍ ବଲୁନ୍, ତ ଆମର୍ ତିନିଟା ଛୁଆ ପଢୁଛନ୍। ତ ଏଟା ଆମେ ଯେନ୍ ଆସିଛୁଁ, ଗୁଟେ ଲାଇନ୍ରେ ହେଟା ବସିଛୁଁ। ବେଶୀ ଲୋକ୍ ନାଇଁ ଆସବାର୍ ତାଲି, କାଁ କହ ତ ସେ ସ୍ପିଚ୍ ମାନେ ଯେନ୍ କହେସନ୍, ବୋରିଂ ବି ହେସନ୍ ଅଧା ଲୁକେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ପ୍ଲିଜ୍ ଲାଇକ୍ ଟେ କରବେ। ଯେନ୍ ମାନେ ବି ସବସ୍କ୍ରାଇବ୍ ନୁହେଁ କରନ୍, ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ତ ଇହାଦେ ଇଟା ପୁରା ଷ୍ଟାର୍ଟ କରବି। ତ ଆମେ ଇଟା ଦେଖୁନ୍, ଇଟା ମୋର୍ ତଲେ ପଢୁଥିଲା, ଆମେ ହାଇସ୍କୁଲରେ ଏକା ସାଙ୍ଗେ ପଢୁଥିନୁ। ତ ସେ ବିନକାରେ ହେଟା ବିହା ହେଇଛେ, ତ ଆମର୍ ପାଖେ। ତ ଏଟା ଶ୍ରୀ ମା ଅରବିନ୍ଦଙ୍କୁ ଦୀପ ଜଳନ କଲି, ତାଙ୍କୁ ଏଟା ଦୀପ ଜାଲି ସାଇଲି। ତାପରେ ଫାଷ୍ଟରୁ ସଙ୍ଗ୍ ଟେ ଗାଏସନ୍। ଇଟା ଯେନ୍ ବକ୍ତାମାନେ ଯେନ୍ ଆସିଥିସନ୍, ତ ଇଟା ଆମର୍ ରାନୀ। ବକ୍ତାମାନେ ଯେନ୍ ଆସିଥିସନ୍, ସେମାନେ ହେଟା ଦୀପ ପ୍ରଜ୍ୱଳନ କରସନ୍, ତାପରେ ସ୍ୱାଗତ କରସନ୍ ଗୁଟେ ସଙ୍ଗଟେ। ଆଉ ଇ ଯେନ୍ ମୁଇଁ ଫଟୋ ହେଇଛେ, ମୁଇଁ ପଛେ ବତାମି ତାକର୍ କଥା। ତ ଇହାଦେ ତାପରେ ସଙ୍ଗ୍ ଗାଇ ସାରଲା ପରେ ଷ୍ଟାର୍ଟ କରବେ, ବକ୍ତାମାନେ ତାକର୍ ସ୍ପିଚ୍ ଟିକେ ଟିକେ ଦେବେ। ତ ଏଇଟା ତାକର୍ ଦିଆ ଷ୍ଟାର୍ଟ ହେଲା। ସମସ୍ତେ ପଦେ ପଦେ, କିଏ ଅଧା ଘଣ୍ଟା, କିଏ 10 ମିନିଟ୍, କିଏ 15 ମିନିଟ୍, ହେନ୍ତା ନ କହେସନ୍। ହେଟା ପ୍ରିନ୍ସିପାଲ୍, ସ୍କୁଲର ସେକ୍ରେଟେରୀ, ପ୍ରେସିଡେଣ୍ଟ, ଭାଇସ୍ ପ୍ରେସିଡେଣ୍ଟ। ତାପରେ ଏଠି ପିହୁ ଗୀତରେ ଗୁଟେ ନାଚନ୍। ଫାଷ୍ଟ ବଡ଼ ବଡ଼ ଇଟା KG, LKGର ଛୁଆମାନେ, ଇଟା ବୋଧେ LKGର ଛୁଆମାନେ, ନାଇଁ ନାଇଁ, KGର ଛୁଆମାନେ। ବକ୍ତାମାନେ ତାପରେ କହି ସାରଲା ଉତରୁ ବଡ଼ ବଡ଼ ଛୁଆମାନେ ୱେଲକମ୍ ସଙ୍ଗଟେ କରବେ, ଆରୁ ଓଡ଼ିଶୀ ନୃତ୍ୟଟେ ନାଚସନ୍। ତାପରେ ଆଘ ଛୋଟ୍ ଛୋଟ୍ ଛୁଆମାନଙ୍କୁ ନଚେଇ ଦେବେ, କାଁ କରି ବୋଇଲେ ଶୁଇ ପଡ଼ବେ। ତ ଇଟା ଦେଖୁନ୍, ଇଟା KG, ହେଟା LKG, ଇଟା KG କାଏଁସି, ଇଟା ଯେନ୍ ଆମର୍ ଛୁଆଟେ ପଢୁଛେ ହେନ। ତାପରେ ଇଟା 5 କ୍ଲାସ୍ର ଛୁଆମାନେ ନାଚୁଛନ୍। ଇଟା ତାପରେ 3 କ୍ଲାସ୍ର ଛୁଆମାନେ ନାଚୁଛନ୍। ତ କାଁ କରବେ, ଟିକେ ମ୍ୟୁଜିକ୍ କି ସଙ୍ଗ୍ ଟିକେ ଯଦି ହେଇଯିବା ବୋଇଲେ କପିରାଇଟ୍ ପଡ଼ିବା। ଏତେ ପରିଶ୍ରମ କରିକରି ବନେଇଥିବ ଆଉ କପିରାଇଟ୍ ପଡ଼ିବା, ସେଥିରେ ମୂଲ୍ୟ କିଛି ନାଇଁ ହୁଏ, ତ ଭଲ୍ ନାଇଁ ଲାଗେ। ଏଟା 5 କ୍ଲାସ୍ର ଛୁଆମାନେ। ତାପରେ ଏଇଟା ବଡ଼ ବଡ଼ ଛୁଆମାନେ, ମଝିରେ ମଝିରେ ବଡ଼ ବଡ଼ ଛୁଆମାନେ ଗୁଟେ ଗୁଟେ ନାଚୁଥିସନ୍। ଆଉ ଏଇଟା ଓଡ଼ିଶୀ, ନାଇଁ ନାଇଁ, ରାମ୍ କଥା ପୁରା ବଢ଼ିଆଁ କରି ନାଚିଲେ। ଏଇଟା ଡାଇରେକ୍ଟ ତ ଦେଖେଇ ନାଇଁ ହୁଏ, କାଁ କରବି। ସୂର୍ପନେଖା, ରାମ, ଲକ୍ଷ୍ମଣ, ସୀତା, ହନୁମାନ ସବୁ ବାହାରିଥିଲେ। ଆର୍ ରାମ୍ କଥା ଏଇଟା ବଢ଼ିଆଁ କରି ନାଚିଲେ। ବଡ଼ ବଡ଼ ଛୁଆମାନେ ଯେନ୍ତା କଲେ ଗୁଟେ ପୁରା ଷ୍ଟେପ୍ ଭୁଲି ନାଇଁ ପାରନ୍, ଷ୍ଟେପ୍ ବାଇ ଷ୍ଟେପ୍ କରୁଥିସନ୍। ସାନ୍ ଛୁଆମାନେ ଟିକେ କରି ଗୁନ୍ଦଲେ ଗୁନ୍ଦଲା ଏନ୍ତା ହେଇଯାଏସନ୍। ତ ଏଇଟା ଫିର୍ ବଡ଼ ବଡ଼ ଛୁଆମାନେ, ବୋଧେ ଏଇଟା 8 କ୍ଲାସ୍ର ଛୁଆମାନେ। ତ ଇଟା ଦେଖୁନ୍, ଇ ଦୁହି ଛୁଆ, ମୁଇଁ ଆଗରୁ ଛୁଆମାନଙ୍କୁ ଦେଖିଛେଁ, ଡିବେଟ୍ ବଢ଼ିଆଁ କହେସନ୍। ଇଟା ଆର୍ ଗୁଟେ ଯେନ୍ ଆମର୍ ଛୁଆ ପଢୁଛେ, ଆର୍ୟନ ଏଥିରେ ନାଚୁଛେ। ତ ଇଟା ପଞ୍ଜାବୀ ସଙ୍ଗଟେ, 4 କ୍ଲାସ୍ର ଛୁଆମାନେ। ଇଟା ପିହୁ, ଆସାମୀ ସଙ୍ଗଟେ। ତାପରେ ଇଟା ଆମର୍ ବାବୁମାନକର୍, ଇଟା ଦେଖୁନ୍, ମୋର୍ ପୁଅ ଲାଷ୍ଟରେ ଅଛେ। ଡେଙ୍ଗା ଲୋକ୍ ତ ଲାଷ୍ଟ ଦେଇଛନ୍, ଲାଲ୍ ସାର୍ଟ, ସରି, ଲାଲ୍ ଗାମଛା ଯେନ୍ ଭିଡ଼ି ହେଇଛେ, ହେଟା ମୋର୍ ପୁଅ। ହେଟା ଇଟା ଯେନ୍ ଆସୁଛେ ଯେନ୍, ଇଟା ମୋର୍ ପୁଅ। ଆଉ ହେ ଯେନ୍ ଗୋଲେ ହେଟା ତାକର୍ କ୍ଲାସ୍ର ଲେଡ଼ିସ୍ ମାନେ। ଏଇ ସବକରୁ ଡେଙ୍ଗଟା ଯେନ୍ ହେଟା ମୋର୍ ପୁଅ। ମତେ ହେଟା କହୁଥିଲା ଭିଡ଼ିଓ ବନାଲା ବେଲକେ କି ଇଟା ଦେଖୁନ୍ ଶିବ୍ ତାଣ୍ଡବ, ଇଟା 8 କ୍ଲାସ୍ର ଛୁଆମାନେ ପୁରି। କେତେ ଟ୍ୟାଲେଣ୍ଟ ଛୁଆମାନକର୍ ଯେ ଦେଖୁନ୍, ଦୁଇଟା ଛୁଆ ଚାଲି ଚାଲି ଏନ୍ତି ରଙ୍ଗି ରଙ୍ଗି ଆଉଛନ୍, ଆଉ ଯିଏ ଶିବ୍ ବାହାରିଛେ ସେ ପୁରା ତାକର୍ ଉପରେ ଚାଲି ଚାଲି ଏନ୍ତି ଆସୁଛେ। ତ ସବୁ ତ ହେନ୍ତେ ଦେଖେଇ ନାଇଁ ହୁଏ ଭିଡ଼ିଓରେ, ଯଦି ମ୍ୟୁଜିକ୍ରେ ଦେଖେଇ ହଉଥିତା ବୋଲେ ଭଲ୍ ଲାଗତା ଦେଖାଲେ ବି। ତ ପ୍ରୋଗ୍ରାମ୍ ନୁହେଁ ସରେ, ବାବୁ ଯେନ୍ତା ନାଚି ସାରଲା, ତ ଇଟା ଖୁଆବାର୍ ଲାଗି ଆନି ଆସ୍ନୁ। ଛୁଆମାନେ ବୁଲି ବୁଲି ପୁରା ଅଥା ହେଇଯାଉଥିସନ୍। ତ ମୁଇଁ ଖାଇଲି, ଆଜ୍ଞା ବି ଖାଇଲେ, ଆମେ ଯାଇଥିନୁ ସମସ୍ତେ। ଭାତ୍, ଦାଏଲ୍, ଡାଲମା ଆରୁ ଚିପ୍ସ ଦେସନ୍ ସବୁ ବର୍ଷ। ଟିଫିନ୍ ବି କରାହେସି ସବୁ ବର୍ଷ, ଆଉ ପ୍ରସାଦ୍ ବି କରାହେସି। ତ ଇଟା ଆମେ ଦୁହି ଜଣ ଖାଇ ସାରିଥିଲୁ, ବାବୁକେ ଆନିକରି ତାର୍ ଡ୍ରେସ୍ ଚେଞ୍ଜ କରି କରି ହେଟା ଖୁଏଇଦେଲୁ। କାଁ କରି ବଏଲେ ବେଶୀ ରାତ୍ ନାଇଁ ହୁଏ। ତ ଫିର୍ ବି ଦେଖୁନ୍, ମୋର୍ ପୁରା ଗେଟଅପ୍ ଫଟୋଟା ତାର୍ ସାଙ୍ଗମାନକର୍ ସାଙ୍ଗେ ହେଇଥିଲା। ଆଉ ଆମକୁ ପୁରା 12 ବାଜିଗଲା, 12 ବାଜଲା ଆର୍ ଫିର୍ ବି ଆମେ ଘରକେ, ଇଟା ଦେଖୁନ୍, ଇ ଫଟୋଟା ଗଲା ବର୍ଷର ଗେଟଅପ୍ ତାର୍ ଥିଲା ହେଟା। ଇଟା ଗଲା ବର୍ଷର 5 କ୍ଲାସ୍ର ଗେଟଅପ୍, ଧୁତି, ଗେଞ୍ଜି, ଗାମଛା। ତ ଇମାନକର୍ ଫଟୋ ଯେନ୍ ଇଟା, ମୋର୍ ହଜବେଣ୍ଡ, ତାଙ୍କର୍ ହଜବେଣ୍ଡ ପୁରା ସାଙ୍ଗ୍। ତ ତାଙ୍କର୍ ବଡ଼୍ ପୁଅ, ମୋର୍ ବଡ଼୍ ପୁଅ ବି ସାଙ୍ଗ୍। ଆଉ ତାଙ୍କର୍ ସାନ୍ ନିନି ଆର୍ ମୋର୍ ସାନ୍ ପୁଅ ବି ଏକା କ୍ଲାସ୍ରେ ପଢ଼୍ସନ୍। ତ ସବୁ ବର୍ଷ ଫଙ୍କସନ୍ ଦେଖି ଆଏସନ୍ ଆଉ ଆମ ପାଖେ ପାଖେ ବଏସନ୍ ହେଟା ବି। ଆଉ କଥାବାର୍ତ୍ତା ହେଇକିରି ପାଖେ ପାଖେ ବସିକି ଦେଖସନ୍। ତ ଇ ଜାଗାକେ କିନି ଫଙ୍କସନ୍କେ ମୋର୍ ମା ଘର୍, ମୋର୍ ଶାଶ୍ ଘର୍ ବି ପାଖ୍ଟା। ତ ଆମର୍ ଆଡ଼ର୍ ବି ବହୁତ୍ ଜଣ୍ ଛୁଆ ଆଏସନ୍। ତ ସମସ୍ତଙ୍କର୍ ସାଙ୍ଗେ ବି ଭେଟ୍ ପଡ଼ିଯାଏସି। ଇଟା ଯେନ୍ ଆମର୍ ଆର୍ ଗୁଟେ ଛୁଆ ଯେନ୍ ପଢୁଛେ ଆର୍ୟନ୍, ଆର୍ୟନ୍ ଇଥିରେ ଇଟା ସଙ୍ଗ୍ କରୁଛେ। ତୋତେ ଡାକି ଡାକି ମୁଇଁ ଥକି ଗଲିନ, କାଏଁଯେ ନାଇଁ ଶୁନୁଛୁ ମା। ଆର୍ ଆମର୍ ବାବୁ ଯେ ମା ଗୋ ଦିବ୍ୟ ଜନନୀ, ଶ୍ରୀମାଙ୍କ ଗୁଟେ ଗୀତ୍ରେ ହେଟା ଗ୍ରୁପ୍ ଡ୍ୟାନ୍ସ କରୁଥିଲେ। ତ ଭିଡ଼ିଓ ବେଶୀ ଲମ୍ବା ନାଇଁ କରିନ, ଏତ୍କିରେ ଏଣ୍ଡ କରୁଛେଁ। ଫିର୍ ଗୁଟେ ନେକ୍ସଟ ଭିଡ଼ିଓ ତକ୍, ବାଏ ବାଏ।